ଜୟ ମା ମାଣିକେଶ୍ୱରୀ। ଫେର୍ ଗୁଟେ ମାଇ ମିନି ବ୍ଲଗ୍ ଆପଣମାନକେ ସ୍ୱାଗତ। ଭବାନୀପାଟଣା ପାଖେ ଗୁଟେ ପାର୍କ ଗୁଟେ ଅଛେ, ତ ସେ ପାର୍କକେ ଟିକେ ଆମେ ବୁଲି ଆସିଛୁଁ, ଭାର୍ଗବତୀ ପାର୍କ। ତ ଆପଣମାନକେ ଟିକେ ଦେଖାବି। ଟିକେଟ୍ କାଉଣ୍ଟର ପାଖକେ ଆସିକରି ଆମର୍ ଅଜା ଚାର୍ଟା ଟିକେଟ୍ କାଟି ନେସନ୍। ତ ଗାଇଜ୍, ଚାଲ ଭିତରକେ ଟିକେ ଯିମା। ଆମେ ଏବେ ଟିକେଟ୍ ଟିକାଟ ଦି କରି ଭିତରକେ ସମୁଛୁଁ। ତ ଦେଖସୁଁ ଯେ ତରା ତରା ସୁପାଡ଼ି ଗଛ୍ ମାନେ ଏକା ଲାଗିଥିସି ନା ଇଟା, ଯେନ୍ ପ୍ରକାରେ ଲାଗିଛେ ଯେ। ଇଟା ଗୁଟେ ଆମର୍ ସାନ୍ ବାବୁ ଆର୍ ଇଟା ଗୁଟେ ଆମର୍ ବଡ଼୍ ଭାଇ, ଦୁଇ ଲୋକ୍ କଥାବାର୍ତ୍ତା ହେଇକରି ଯଉଛନ୍, କେନ୍ତା ଅଛେ ପାର୍କ ବଲିକରି। ଆମର୍ ସାନ୍ ବାବୁ ଯେନ୍ ପ୍ରକାରେ ଚାଲି ଯଉଥିସି ହିରୋ ମାନର୍ ପରା ଯେ ପାର୍କ ନେ ଭାଞ୍ଜି ଭଞ୍ଜା ଗୁଟେ ପଟେଲା ନାକିରି ବଲସି, ଯେନ୍ ପ୍ରକାରେ ଚାଲି ଯଉଛେ ଆର୍ ଚଷମାକେ ଲଗେଇ ଦେଇକରି। ଆମ ବୋହୁ ମାନେ ନାଚୁଥିସନ୍ ତ ମକେ ଡାକ୍ ଦେସନ୍, ଆଏଜ୍ ଦଶରା ଯେ ନାଚ୍ମୁ ବଲିକରି। ମୁଇଁ ଏଇସି ଆର୍ ଗାଲ୍କେ ଛନେ ଛିଇ ଦେସି, ଆମ ବୋହୁ ମାନର୍ ଗାଲ୍କେ, ଆର୍ ସଙ୍ଗ୍ ଧରା ଧରି କରି ମୁଇଁ ଛନେ ନାଚି ପକାସି, ମଜା ମଜଲିସ୍ କରସି। ଆର୍ ଗାଲ୍ ଛନେ ଛିଇ ଦେଇକରି ଯଉଛେଁ ନା ଗୋ ବୋଉ ବଲସି। ଆମ ଦଦା ବାଟେ ଜଗିଥିସି ବାଡ଼ି ଧରି କରି ଯେ ମୁଇଁ ବୁଲତେ ବୁଲତା କରି ମୁଇଁ ଇଟା ଖସ୍କି ଦେସି ନା। ତ ଇଆଡ଼େ ଦେଖସି, ଆମ ଆଇ ଆର୍ ଆମ ଦଦା କରି ଝାର୍ ଘିଚୁଥିସନ୍। ତ ମୁଇଁ ବି ଛନେ ଯେଇସି, ଝାର୍ ଝରି ଛନେ ଘିଚି ଦେବି ବଲସି। ଆର୍ ଇଟା ମୁଇଁ ପଲେଇ ଆଇସି, ଆର୍ ଝାର୍ ଝରି ଛନେ ଘିଚି ଘିଚା ଲାଗ୍ସି। ଝାର୍ ଘିଚି ସାରଲା ପରେ ଆଇ ଗୋ ମୁଇଁ ଯଉଛେଁ ନା, ବଜାର୍ ଯିବି ବଲସି। ଆର୍ ପଲେଇ ଆଇସି ବଜାର୍ ଆଡ଼େ, ଦେଖସି ଯେ ଲୋକମାନେ ବଜାର୍ କରି କରି ପଲଉଥିସନ୍ ନା। ଆର୍ ଯେନ୍ ପ୍ରକାରେ ରେଟ୍ ଥିସି ଯେ ମୁଇଁ ଦେଖିକରି କାବା। କୁକୁଡ଼ା ମାନେ ଯେନ୍ ପ୍ରକାରେ ରେଟ୍ ଯେ, ଆର୍ ମୁଇଁ ମାଛ୍ ବାଲାକେ ଛନେ ପଚରେସି, ସେ କେଜି 300 ଟଙ୍କା ବଏଲା। ଆମର୍ ଗାଁ ଆଡ଼େ ତ 80 ଟଙ୍କା ହେଇଛେ କେଜି ବଲସି। ଯେ 1 କେଜି ତୁଲସି, ଦେଇଥିଅ, ମାଇଝି ମୁନୁଷ୍ ଖାଇମୁ ବଲସି। ଆର୍ କୁକୁଡ଼ା ବାଲିକେ ପଚରେସି ଯେ ଗୁଟେ କୁକୁଡ଼ାକେ 500 ବଲସି, ଯେ ନାଇଁ ନା ଆଡ଼େ ବୁଆ ଥଉ ନା ବଲିକରି ମୁଇଁ ପଲେଇ ଆଇସି। ଆର୍ ଦେଖସି ଯେ ଚୁଡ଼ି ବାଲି ମାନେ, ମାଇଝିକେ ଦୁଇ ପଟ ଚୁଡ଼ି ନି ଦେବି ବଲିକରି ପଚରେସି। ଆର୍ ପଟାକେ ଇଟା କେତେ ଟଙ୍କା ଗୋ ବଏଲାକେ 80 ଟଙ୍କା ବଏଲା। ନାଇଁ ନା ବୁଆ ଥଉ ନା, ମୁଇଁ ଯାଏସି ନା ପଛେ, ପଇସା ନାଇଁ କି କେନ୍ଟା ନାଇଁ ବଲିକରି ପଲେଇ ଆଏସି। ଆର୍ ଇଆଡ଼େ ଦେଖସି ହାଁଡ଼ି ଗୁଟକେ ପଚରେସି, ଇ ହାଁଡ଼ି କେତେ ଟଙ୍କା ଗୋ ବଏଲାକେ 50 ଟଙ୍କା ବଲୁଛେ। ଆର୍ ଇ ବଡ଼୍ ହାଁଡ଼ିକେ 120 ଟଙ୍କା ବଲୁଛେ। ତ ଗାଇଜ୍, ମାର୍କେଟ ତ ସରିଗଲା। ତ ଆପଣମାନକେ ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍, କମେଣ୍ଟ କରବେ, କେନ୍ କେନ୍ ତକ୍ ପହଞ୍ଚୁଛେ ଯେ ମୁଇଁ ଜାନି ପାରବି।